ଜୟ ମା ସମଲେଇ। ମୁଇଁ ମଦନ ଆର୍ଟ ଚ୍ୟାନେଲରେ ସ୍ୱାଗତ କରୁଛେଁ। ଏଇ ଭିଡିଓରେ ଆମେ ଦେଖମା ଭଗବାନ ଶ୍ରୀ ଗଣେଶ ମୂର୍ତ୍ତିଙ୍କ କେନ୍ତା ହେଇଥିଲା ଆମର୍ 2025ରେ ବନାଯାଇଥିବାର ଶ୍ରୀ ଗଣେଶ ପ୍ରଭୁ। ଇ ଭିଡିଓରେ ଆମେ ଦେଖମା ଶ୍ରୀ ଗଜାନନ ମୂର୍ତ୍ତି। ଇ ଭିଡିଓରେ କେନ୍ତା କରି କଲର୍ କରାଯାଇଥିଲା ଆମର୍ ଗଣେଶ ଭଗବାନ ଓ କେନ୍ତା ଦିଶୁଥିଲା, ସେଟା ଆମେ ଦେଖିକରି ଆସ୍ମା। ଫାର୍ଷ୍ଟ ତ ଟିକେ ଟିକେ କରି ଦେଖିନେମା କେନ୍ତା କରି କଲର୍ ହେଇଥିଲା ଓ କେନ୍ତା କରି ମୂର୍ତ୍ତି ବନା ଯାଇଥିଲା। ଇ ଭଳିଆ ଭିଡିଓ ମାନେ ଆମେ ବହୁତଟେ ଆମେ ଆମର୍ ମଦନ ଆର୍ଟ ଚ୍ୟାନେଲ୍ ୟୁଟ୍ୟୁବ୍ ଚ୍ୟାନେଲ୍ରେ ଅପଲୋଡ୍ କରିଛୁଁ। ଯଦି ଦେଖବାର୍ ଅଛେ, ସିଧା ଯାଇକରି ଆମର୍ ୟୁଟ୍ୟୁବ୍ ପେଜ୍ ପ୍ରୋଫାଇଲ୍କେ ଯାଇକରି ଆମର୍ ସବୁ ଭିଡିଓ ମାନେ ଦେଖି ପକଉନ୍। ଆମେ ଇ ଭଳିଆ ଗୁଟେ ଗୁଟେ କରି କେନ୍ ଭିଡିଓରେ ହିନ୍ଦୀରେ କୁହାଯାଇଛେ ତ କେନ୍ ଭିଡିଓରେ ଓଡ଼ିଆରେ କୁହାଯାଇଛେ। ଆପଣମାନେ କେନ୍ ଭାଷାରେ କହେସନ୍ ଓ କେନ୍ କେନ୍ ଭାଷା ବୁଝସନ୍, ସେ ଭାଷା ଆମର୍ କମେଣ୍ଟରେ ଲେଖିଦିଅ। ଆମେ ଜାନିପାରମୁ ଯେ କେନ୍ କେନ୍ ଭାଷାର ଲୋକ୍ ଆମର୍ ସବସ୍କ୍ରାଇବର୍ ମାନେ ଅଛନ୍ ଆଉ ଦେଖୁଛନ୍, ସେ ଭାଷାରେ ଆମେ ଭିଡିଓ ବନେଇକରି ଆପଣମାନଙ୍କୁ ବୁଝାବାର୍ ଲାଗି ଆମେ ଚେଷ୍ଟା କରମୁ। ଆପଣ ଇ କମେଣ୍ଟରେ କହେବାର୍ ଲାଗି ଭୁଲବେ ନାହିଁ। ଆମନୁ ଯଦି ମୂର୍ତ୍ତିମାନେ ନେବାର୍ ଅଛେ, ତାହେଲେ ଆମର୍ ଦିଆଯାଇଥିବା ନମ୍ବରରେ ଯୋଗାଯୋଗ କରୁନ୍। ଆମର୍ ନୁ ଯଦି ମୂର୍ତ୍ତି ବନାବାର୍ ଅଛେ, ଆମର୍ ଇନ ନିଜର୍ ମନ୍ ଇଚ୍ଛା ଫଟୋ ଦେଇକରି ମୂର୍ତ୍ତି ବନେଇ ପାରବେ। ନିଜର୍ ମନ୍ ଇଚ୍ଛା ଫଟୋ ଦେବେ ଆଉ ସେ ଫଟୋର୍ ଭଳିଆ ମୂର୍ତ୍ତି ନେଇକରି ଯିବେ। ଆମର୍ ସ୍ଥାନ ହଉଛେ ବଲାଙ୍ଗୀର ଜିଲ୍ଲାର ସଇଁତଲା ବ୍ଲକର ଟେଣ୍ଡିପାଲି ଗାଁରେ ବନା ଯାଉଛେ। ଆଉ ଯଦି ବି ଲୋକେସନ୍ ଦେଖବାର୍ ଅଛେ, ତାହେଲେ ଡିସ୍କ୍ରିପସନ୍ରେ ଆମର୍ ଲୋକେସନ୍ର ଲିଙ୍କ୍ ଦିଆଯାଇଛେ। ସେ ଲିଙ୍କ୍କେ ଟଚ୍ କରିକିନା ସିଧା ଆମର୍ ଲୋକେସନ୍କେ ପଲେଇ ଆସୁନ୍। ସିଧା ଜାନିପାରବେ ଯେ କେନ୍ ଜାଗାରେ ବନା ଯାଉଛେ। ଜୟ ମା।